ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମଲେଇ ମାର ଦୟାରୁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ତ ଇଟା ମାନେ ରେଡି ରେଡା ହେଇକରି ଇଟା ପାଖେ ପଡ଼ୋଶୀ ଆନ୍ ମୋର୍ ଦାଦା ଘର୍ ଗୁଟେ ରହେସନ୍ ବ୍ରାହ୍ମଣ ଆନ୍ ସେମାନେ। ତ ପଡ଼ୋଶୀ ଗଲେ ଆମର୍ ଘର୍ ମାନେ ପାଖେ ଅଛେ ତାକର୍ ଘରଟା। ତ ଯାଉଛୁଁ ଆମେ ତାକର୍ ଘରକେ, ଏକ୍ସିଆ ଘର୍ ଯିମୁ। ତ ପହେଲା ସତ୍ୟନାରାୟଣ ପୂଜା ଇଟା କରବେ, ତ ହେନକେ ଯାଉଛୁ। ଆଉ ରନ୍ଧାବଢ଼ାର ଭିଡିଓ ନାଇଁ, ମାନେ ନାଇଁ ଆସେ ଆଜକା, ବୁଲା କିନ୍ଦ୍ରା ଖାନା ପିନା ଏ। ତ ମୋର୍ ଲାଡୁ ଆଉ ମୁଇଁ ଦେଖୁନ୍ ଏତେ ଯାଉଛେ, ରେଡି ହେଇକରି ଇଟା ଯାଉଛୁଁ। ତ ନିଜର୍ ବହେନ୍ ନୁ ବି ସେମାନେ ବେଶୀ ମାନସନ୍, ତାକର୍ ତିନିଟା ବହେନ୍ ଅଛନ୍, ତ ମତେ 4 ନମ୍ବର ବହେନ୍ ବନେଇଛନ୍। ରାଖୀ ବାନ୍ଧସି ମୁଇଁ ତାହାକୁ, ମୋର୍ ଦାଦା ଆନ୍। ଆଉ ତାକର୍ ଦୁଇଟା ବାବୁ ମାନେ ହେଇଛେ, ତ ବଡ଼ଟାକେ 3 ବରସ୍ ହେଲାନ, ଆଉ ସାନଟାକେ ଇଟା ମାନେ ହେବା କେତେକା, କେତେ ବରସ୍ କାଣା ହେବା, ମାନେ ଇଟା 21 ଦିନ ହେବା କେଁ, 21 କି 22 ଦିନ। ତ ଇଟା ଏକ୍ସିଆ କରବେ, ତ ଇଟା ଆମେ ଯାଉଛୁଁ। ତ ତାକର୍ ଘରେ ପହେଲା ସତ୍ୟନାରାୟଣ ପୂଜା ହେବା, ତ ହେଥିର୍ ଲାଗି ଯାଉଛୁଁ। ଆଉ ସେନୁ ଆଇକରି ଫେର୍ ରେଡି ହେଇକରି ଗୁଡ଼େଶ୍ୱର ମନ୍ଦିରକେ ଯିମୁ। ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍, ଦେଖବେ। ଭିଡିଓ ଭଲ୍ ଲାଗ୍ବା ବେଲେ ବିଲକୁଲ ସ୍କିପ୍ ନାଇଁ କରବେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲରେ ଯେନ୍ ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ଯାଉଛୁଁ କହିଦେ। ଆସ, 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 ଆସ। ତ ଦେଖୁନ୍, ସେହି ଆଡ଼େ ଆମର୍ ଘର୍ ଅଛେ। ଆଉ ଇ ବାଟେ ଆଇକରି ଇଟା ତାକର୍ ଘର୍ ଏ, ବ୍ଲୁ କଲର୍‌ର ଘରଟା ଦେଖୁନ୍। ତ ଇଟା ଏଛେନ୍ ଆମେ ଯାଉଛୁଁ ତାକର୍ ଘରକେ। ଓଁ ସ୍ୱସ୍ତି ନ ଇନ୍ଦ୍ରୋ ଭୂତଶ୍ରବାଃ, ସ୍ୱସ୍ତି ନଃ ପୂଷା ବିଶ୍ୱବେଦାଃ, ସ୍ୱସ୍ତି ନସ୍ତାକ୍ଷ୍ୟୋ ଅରିଷ୍ଟନେମିଃ, ସ୍ୱସ୍ତି ନୋ ବୃହସ୍ପତିର୍ଦଧାତୁ, ସ୍ୱସ୍ତି ଭୋଜନ ପୁତ୍ରସ୍ୟ ପିଣ୍ଡହେତେଶ। ହାଏ ଗାଇସ୍ କହ, ଇଆଡ଼େ ଦେଖ ଦୁହି ଜନେ। ଇଆଡ଼େ ଦେଖ ବାବୁ। ହାଏ କହିଦେ। ଇଆଡ଼େ ମୋବାଇଲକେ ଦେଖି କରି ହାଏ କହିଦେ। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା ଛୋଟେ ଭିଡିଓ, ଆଉ ମାନେ ତାକର୍ ମୁଇଁ ସାମ୍ନା ଆଡ଼ୁ ଭିଡିଓ ନା ବନେଇ, କାଏଁଜର୍ କି ସୋସିଆଲ ମିଡିଆରେ ସମସ୍ତେ ମାନେ ଆସବାର୍ ଲାଗି ନା ଚାହନ୍, ଆଉ ମୁଇଁ ପଚରେଇ ବି ନାଇଁ ଥାଇ, ସେଥିର୍ ଲାଗି ମୁଇଁ ନା ଦିଆଁ କହେଲି। ଭିଡିଓ ବନେଇଛେଁ, ବାକି ମୋର୍ ମାନେ ଇଚ୍ଛା ନାଇଁନ ହେନ୍ତା ଦେବାର୍ କି ବିନା ପଚରା କାହାରିକେ, ହେଥିର୍ ଲାଗି ନାଇଁ ଦେଇନ। ତ ଇ ମାନେ ଦେଖୁନ୍, ତିନିଟା ମାନେ ଏନ୍ତା କୁକୁର୍ ବି ରଖିଛନ୍ ଘରେ। ତ ଇ ତିନିଟାକେ ରଖିଥିଲେ ଘରେ, ଗେଟ୍ ଏଟା ଦେଇକରି ବେଲେ ସେନୁ ବାବୁ ଖୁଲିଦେଲା ତାକର୍ ବଡ଼ଟା, ତ ଏଟା ପଲେଇ ଆଇଥିଲେ। ତ ଇନୁ ତାର୍ ପରେ ଆମେ ଆଇଲୁ ଘରକେ, ଆଉ ଇଟା ମାନେ ରେଡି ହେଇଗଲିନ ମୁଇଁ। ଦେଖୁନ୍, ଇଟା ନୂଆ ଶାଢ଼ୀଟା ପିନ୍ଧିଛେଁ, ଯେନ୍ କହୁଥିଲି ଆପଣମାନଙ୍କୁ, ନୂଆ ଶାଢ଼ୀ, ଚୁଡ଼ି ଯେନ୍ ମ୍ୟାଚିଂ ହେଇଛେ, ତାର୍ ପରେ ଇଟା ପିନ୍ଧିକରି ରେଡି ହେଲିନ। ଏଛେନ୍କା ଆମେ ଯିମୁ ପାର୍ଟି ନିକେ। ତ ମୋର୍ ଶାଢ଼ୀଟା କେନ୍ତା ଦିଖୁଛେ କମେଣ୍ଟ କରି କରି ଆପଣମାନେ ବତାବେ। ଆଉ ମାନେ ଆପଣମାନେ ତ ଜାନିଛନ୍ ଇଟା କାଏଁ ଶାଢ଼ୀ ଏ, କେତେ ଟଙ୍କା ପଡ଼ିଥିବା, ମାନେ ଦେଖଲେ ଜଣା ପଡ଼ସି। ତ ମତେ କହେବାର୍ କେ ଆଉ ଦରକାର୍ ନାଇଁନ। ତ ଇନୁ ପୁରା ରେଡି ହେଇଗଲିନ ମୁଇଁ, ପିନ୍ଧି ପିନ୍ଧା କରି ପୁରା ଆସିକରି। ଆଉ ଆଜକା ଖରା କରୁଛେ ଯେ ନି କହୁନ, କେତେ ଗରମ ଲାଗୁଛେ ଯେ। ତ ଫୁଲ୍ ଦେଖୁନ୍, ଫୁଲ୍ ଶାଢ଼ୀଟା କେନ୍ତା ଦିଖୁଛେ। ଇଟା ମାନେ ଭିଡିଓ ଟିକେ ବନେଇ ଦଉଥିଲି। ତାର୍ ପରେ ଇଟା ମୋର୍ ଲାଡୁ ବି ରେଡି ହେଇଗଲାନ। ଆଉ ଆଇକରି ଶୁଇ ପଡ଼ଲା ଅଧା ଘଣ୍ଟା ବାଗି। ଆଉ ତାର୍ ପରେ ଇଟା ରେଡି ହେଇଛେ। ତ ଇଟା ହାଏ ଗାଇସ୍ କହୁଥିଲା, ତାକେ ମୁଇଁ ଭିଡିଓ ବନଉଥିଲି ତ ଦେଖିକରି। ଆଉ ଇଟା ତାର୍ ପରେ ଏଛେନ୍କା ମାନେ ତୁଷାରର ଡେଡି ଇଟା ଯାଇଛନ୍ ତୁଷାରକେ ଆନି, ଆଉ ଏଟା ଆଇଲେନ ଦେଖୁନ୍। ଆଉ ତୁଷାର ବି ଇଟା ରେଡି ହେଇଗଲା। ତାର୍ ପରେ ଏଟା ଆମେ ଚାରି ମେ ପିଲା ବାହାରୁଛୁଁ, ଇଟା ମାନେ ଯାଉଛୁଁ ଗୁଡ଼େଶ୍ୱର ମନ୍ଦିର୍ ନ ହେବା, ତାକର୍ ପାର୍ଟିଟା ହେନୁ ଦେବେ। ତ ଆମର୍ ଇନୁ ଦୁର୍ଗାପାଲି ନୁ ପାଖେ ଗୁଡ଼େଶ୍ୱର ମନ୍ଦିରଟା, ବେଶୀ ଦୂର୍ ନାଇଁନ। ତ ଏଟା ଯାଉଛୁଁ ଦେଖୁନ୍। ଆଉ ଏଟା ପୁରା ତୁଷାର ଯେ ଗରମ ଲାଗୁଛେ କହିକରି ଜ୍ୟାକେଟ୍‌କେ ତାର୍ ମାନେ ପିନ୍ଧି ନାଇଁ ଥାଇ, ହେନୁ ପିନ୍ଧମି ନ କହେଲା। ଆଉ ଏଟା ଦେଖୁନ୍, ରିଙ୍ଗ ରୋଡ୍ ନୁ ଏନ୍ତା ରାଇଟ୍ ସାଇଡ୍‌ରେ ଏଟା ରାସ୍ତା କଟିଛେ, ତାର୍ ପରେ ଏଟା ଏନ୍ତା ଆସବାରେ। ଆଉ ଦେଖୁନ୍ ଏଟା ତ ମାନେ ମନ୍ଦିର୍ ଜାଗାରେ ପୁରା ମସ୍ତ, ପୁରା ଶାନ୍ତି ଜାଗା ଏ ମନ୍ଦିର୍ ଜାଗାଟା। ଆଉ ମାନେ ପାଖେ ଏଇଟା କରି କରି ଇନ ଇଏ କରିଛନ୍। ଆଉ ତ କେତେ ପୁରା ଲୋକ୍ ବାକ୍ ପୁରା ଆସିଥିଲେ ନ। ଆଉ ଏଇଟା ଦେଖୁନ୍, ଆଇ ଯାଇଥିଲେ ନ କେତେ ଜଣ। ତ ତାର୍ ପରେ ଏଇଟା ଆମର୍ ଲାଡୁ ଇନୁ ଆଇସ୍କ୍ରିମ୍ ଖାଉଛେ ବି, ଆଉ ଏଇଟା ଚାଉମିନ୍ ବି ଖାଉଛେ ଦେଖୁନ୍। ତାର୍ ତ ସବୁବେଲେ ଆଇସ୍କ୍ରିମ୍ ଫେଭରେଟ୍ ଏ। ଆଉ ଭାତ୍ ବତି ଆଉ କାହିଁ ଖାଏତା ଯେ ଭାତୁ ନାଇଁ, ଭାତୁ ନାଇଁ କରୁଥାଏ। ତ ଇନୁ ମଞ୍ଚୁରିଆନ୍ ଏଇଟା ତୁଷାର ଆନି ଦେଇଥିଲା ଗୁଟେ ପ୍ଲେଟ୍, ତ ଇନୁ ବଇଥିଲି ମୁଇଁ, ହାଡ଼କେ ନାଇଁ ଯାଇନ। ତ ଏଇଟା ତୁଷାର ଡେଡି ଆଉ ମୁଇଁ ଖାଉଛୁଁ ଏଇଟା ପାପଡ଼ି ଚାଟ୍। ଆଉ ଖାନା ପିନାର ଆଉ ମାନେ ବେଶୀ ଇଆଡ଼େ ଭିଡିଓ ନାଇଁ ବନେଇନ, ସବ୍ ଚିହ୍ନାର୍ ମାନେ ଥିଲେ ତ ମତେ ଲାଜ୍ ଲାଗୁଥିଲା ଭିଡିଓ ବନାବାର୍ ଲାଗି। ଆଉ ଏଇଟା ବାହାରୁ ବାହାରୁ ଟିକେ ନ ଏନ୍ତେ ବନେଇ ଦେଇଥିଲି। ଏଇଟା ଖାଇକରି ଅଧା ସାଇଡ୍ ଦେଇଥିଲି ନ, ଆଉ ଆସୁଥାନ୍ ଖାଇକରି ପଲଉଥାନ୍। କେତନି କେତେ ଜଣ ମନୁଷ୍ ଜମିଥିଲେ, ମାନେ 500 କି 700 ଲୋକର୍ ଇଏ କରିଥିଲେ କେଁ। ତ ତାର୍ ପରେ ଇଟା ବାବୁକେ ଧରିକରି ଟିକେ ଆମେ ଇଟା ଫଟୋ ଗୁଟେ ଉଠଉଥିଲୁ। ଆଉ ଇଟା ଲାଡୁ ବି ବଇଛେ ଆଉ ଟିକେ ଗେଲ କରୁଥିଲା। ତ ଇଟା ଶୁଇ ପଡ଼ିଥିଲା ସେ ବାବୁଟା। ଆଉ ଦେଖୁନ୍, ଇଟା ସାନ୍ ବାବୁ ଏ। ଆଉ ତାର୍ ପରେ ଇଟା ଲାଡୁ ଆଉ ମୁଇଁ ଇଟା ଫଟୋ ଉଠଉଥିଲୁ, ତ ସେ ଗେଲ କରୁଛେ ଏଥର, ଭାଇ ଏ, ଭାଇ ଏ କହୁଥାଏ ନ। ଆଉ ଇଟା ଖାଇ ପିଇ କରି ସାଇଲୁ ଆଉ ଆସିକରି ତାର୍ ପରେ ଇଟା ଇଏ କରୁଥିଲୁ। ଆଉ ଦେଖୁନ୍, ତାର୍ ପରେ ଇଟା ଫଟୋ ଫୁଟା ସବୁ ହେଇସାଇଲୁ, ତାପରେ ମନ୍ଦିର୍ ଆଡ଼େ ଟିକେ ଇଟା ପଲେଇ ଆଇଛୁଁ, ମାନେ ଇଏ କରବାର୍ ଲାଗି, ଫଟୋ ଫୁଟା ଉଠାବାର୍ ଲାଗି, ଏନ୍ତା ବୁଲା କିନ୍ଦ୍ରା। ତ ଇଆଡ଼ୁ ନଦୀ ଆଡ଼ୁ ମସ୍ତ ପବନ ଦଉଥାଏ, ଇନୁ କେତେ ମସ୍ତ ଲାଗୁଥାଏ, ଇନୁ ବଇଥିତି ନ ନାଇଁ ଯାଏତି ବାଗି ଲାଗୁଥାଏ। ତ ଦେଖୁନ୍, ଜୟ ଗୁଡ଼େଶ୍ୱର ବାବା ଲେଖା ହେଇଛେ। ତ ଇଟା ଗୁଡ଼େଶ୍ୱର ମନ୍ଦିର୍। ଆଉ ମାନେ ଆପଣମାନେ ତ ଦେଖିଛନ୍, ମୁଇଁ ମାନେ ଶ୍ରାବଣ ମାସେ ଯେନ୍ ଛାଡ଼ିଥିଲି ଭିଡିଓ, କେତେ ପୁରା ଭିଡ଼୍ ହେସି ଯେ, ଆଉ ଏଛେନକା ଦେଖୁନ୍ ପୁରା ଖାଲି। ତ କେତନି କେତେ ପୁରା ଭିଡ଼୍ ହେସି ଇ ଜାଗାରେ। ଆଉ ଶିବରାତ୍ରି ବେଲେ ତ ଆଉ ବଢ଼ିଆ ବି ଲାଗ୍ସି। ଆଉ ମସ୍ତ ପୁରା ଏଟା ପଛାଡ଼େ ପାର୍ଟିଟା ଦଉଥିଲେ, କେତେ ବଡ଼୍ ମାନେ ଜାଗା ଅଛେ ଇଆଡ଼େ। ଆଉ ତାର୍ ପରେ ଇଟା ଦେଖୁନ୍, ଆମେ ଇଟା ତୁଷାର ଆଉ ଇଟା ଲାଡୁ କରି ଇଆଡ଼େ ଖେଲୁଥିଲେ ଘାଏ। ଆଉ ତାର୍ ପରେ ଆଜିର ଇଟା ଆଇଲି ଆଉ ରାତିର ଇଟା ଦେଖୁନ୍ ଖିଚଡ଼ି ବନେଇଥିଲି, ଆଉ ତ କିଛି ବନାବାର୍ ଇଚ୍ଛା ବି ନାଇଁ ଲାଗଲା। ତ ଆପଣମାନେ ତ ଦେଖଲେ ପୁରା ଭିଡିଓ, କେନ୍ତା ଲାଗଲା କମେଣ୍ଟ କରି କରି ବତାବେ। ଆଉ ଆଜିର ଭିଡିଓରେ ଏତ୍କି ଫ୍ରେଣ୍ଡସ୍, ଦେଖା ହେମା ଫେର୍ ନେକ୍ସଟ ଭିଡିଓରେ। ଆଉ ଭିଡିଓ ଭଲ୍ ଲାଗ୍ବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆଉ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍ ସେମାନେ ବି।